ହାଇ ଫ୍ରେଣ୍ଡସ୍, ତ ଦେଖୁନ୍, ଆଜି ପବିତ୍ର କାର୍ତ୍ତିକ ପୂର୍ଣ୍ଣିମା। ତ ଚାଲୁନ୍, ଆମେ ଏବେ ଯିମା ଡଙ୍ଗା ଘୁଲି। ତ ମୁଇଁ ଏବେ ଦେଖୁନ୍, ଡଙ୍ଗାରେ ପାନି ପତର୍ ଥୁଇଦେଲିନ, ଆଉ ହେନିକି ଗଲେ ଡଙ୍ଗାକେ ଟିକେ ପୂଜା ପାଠ କରିଦେମା, ଆଉ ତାପରେ ଏତ୍କେ ଡଙ୍ଗାକେ ଘୁଲାମା, ଆଉ ବନ୍ଧେ କେତେଟା ଡଙ୍ଗା ଘୁଲୁଛେ ସେଟା ବି ଦେଖମା ଚାଲ। ତ ଏଥିରେ ଗୁଆ ଗୁଇ ବି ରଖବାର୍ ପଡ଼ବା। କାଣା କହେମା କି, ଆକା ମା ବୋଇ ପାନ ଗୁଆ ଥୋଇ, ପାନ ଗୁଆ ତୋର, ମାସିକ ଧର୍ମ ମୋର। ଦେଖୁନ୍, ମୁଇଁ ଯାଉଛେଁ ବନାରୀ ହାରି, ବନାରୀ ନାଇଁ, ଡୁଲି ହାରି ହାରି। ଆଉ ସମସ୍ତେ ଇଟା ଗାଧେଇକିନା ଆସିଛନ୍। ଆ ଦେଖ, ବରଗଛ ଅଛି। ଆଉ ହେନେ ଏବେ ଡଙ୍ଗା ହୁଲାମା। ଧାନ୍ କେନ୍ତା ମସ୍ତ ହେଇଛେ ଦେଖ। ଇଆଡ଼େ ତ ପାଚିଗଲାନ। ଆଉ ମୁଇଁ ଦେଖ, ଡଙ୍ଗାକେ ବେଗରେ ବାନ୍ଧି ଦେଇଛେଁ। ଦେଖ, ବନ୍ଧକେ ପହଞ୍ଚିଗନା। ଏବେ ପୂଜା ପାଠ କରି କରି ଡଙ୍ଗା ହୁଲାମା। ତ ଦେଖୁନ୍, ଏନେ ମୁଇଁ ବି ଟିକେ ପୂଜା ପାଠ ଏବେ କରିଦେଲି। राम नाम सुख धाम, भज ले राम नाम सुख धाम, भज ले राम नाम सुख धाम। तेरा पूरन हो। ଆକା ମା ବୋଇ ପାନ ଗୁଆ ଥୋଇ, ପାନ ଗୁଆ ତୋର, ମାସିକ ଧର୍ମ ମୋର। ଚାଲ ଏବେ ଡଙ୍ଗା ହୁଲାମା। ଦେଖ, ଏନ୍ତେ ବୁଲି ବୁଲି ଯାଉଛେ ଡଙ୍ଗା। ସକାଲ ବି ହେଇଗଲାନ। ଇଆଡ଼େ ବହୁତ ସାରା ଡଙ୍ଗା ଅଛି। ଡଙ୍ଗା ହୁଲା ସରଲା, ଏବେ ଯିମା ଚାଲ। ତ ବସ୍ ଇଟା ଏକା ଥିଲା ମିନି ଭ୍ଲଗ୍ଟେ ଡଙ୍ଗା ହୁଲାର। ତ ମୁଇଁ ଏବେ ଚଲନି ଆରି ଆରି ଘରକେ। ତ ଆପଣମାନେ କେନ ଡଙ୍ଗା ହୁଲାଲେ କମେଣ୍ଟ କରବେ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye.